ତ ଦେଖୁନ୍, ଏଟା ଶୁଇଛନ୍। ଦୁଇପହର ଟାଇମ୍, ଆଜିକା ବ୍ଲଗ୍ ଷ୍ଟାର୍ଟ କରିଛେଁ ଦୁଇପହର ଟାଇମ୍, ଯେନ୍ଟା କି ଆପଣମାନଙ୍କୁ ଗଲା ଭିଡ଼ିଓରେ ଦେଖେଇଥିନି। ସେଥିର୍ ନେକ୍ସଟ ଭାଗେ, ଯେନ୍ଟା କି ମୁଇଁ ତ ଜଏନ୍ ନାଇଁ କରିନ, ବହୁତ ତାର ମାନେ ଲମ୍ବା ହେଇଯିବା ବୋଇଲି। ତ ଏଟା ଦେଖୁନ୍ ଇଭିନିଂ ଟାଇମ୍ର। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଏଟା ଦେଖୁନ୍, ମୁଇଁ କରୁଥିଲି ବାବୁମାନଙ୍କର ବହିରେ ନାଇକେଁ କଭର୍ ଲଗେଇ ନଉଥିଲି, ଯେନ୍ଟା କି ତାକର ବହି ପାଇଛନ୍ କି ସ୍କୁଲ ନୁ ବୋଇଲେ ସେଟା କଭର୍ ଲଗେଇ ନଉଥିଲି। ତ ପେପର୍ ଏନ୍ତା ଲଗେଇଲେ ନାଇକେଁ ବଢ଼ିଆ ରହେସି ବହି, ଆଉ ଲାଷ୍ଟ ପୁରା ଯେତେ ଦିନ ପଢ଼ବେ ନାଇକେଁ ବହୁତ ବଢ଼ିଆ ଯାଏସି। ତ ହେଥିର୍ ଲାଗି ମୁଇଁ କଭର୍ ଲଗେଇ ନେସି। ତ ଚିରି ଚୁରା ନାଇଁ ହୁଏ। ଆଉ ଚିରି ହେଲେ ବହିରେ ଯେତେ କଭର୍ ଲଗେଇଥିବ, ଏନ୍ତା ଷ୍ଟିକର୍ ଫିକର୍ ଲଗେଇଥିବ, ବହି କିନି ବହୁତ ସୁନ୍ଦର ଦିଶସି। ଆଉ ପଢ଼ବାର୍ ଲାଗି ବି ଇଣ୍ଟରେଷ୍ଟ ଲାଗ୍ସି ଛୁଆମାନଙ୍କର। ଏନ୍ତା ସବୁ ଜିନିଷ୍ ସାଇଜ୍ରେ ଥିଲେ ନାଇକେଁ ବହୁତ ବଢ଼ିଆ ଏ। ତ ତାକର ବହିମାନକୁ ମୁଇଁ ଏଟା କଭର୍ ମଡ଼େଇ ନଉଥିଲି, ଆଉ ବହିର କଭର୍ ମଡ଼େଇଛେଁ, କେନ୍ତା ଦିଶୁଛେ ଦେଖୁନ୍, ବଢ଼ିଆ ଦିଶୁଛେ କିନି? ମତେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଜରି ବାଲା ଏ କିନି, ତାର୍ ମାନେ ୱାଟର ପ୍ରୁଫ୍ର ଏ ଯେ ପାଏନ୍ ବି ପଡ଼ଲେ କିଛି ନାଇଁ ହୁଏ, ଆରାମସେ ବହି ବର୍ଷା ଦିନେ ବି ନାଇଁ ଭିଜେ। ମୁଇଁ ସବୁଦିନ ହେଥିଲେ ଇ ପେପର୍ ଏକା ଅନେ ବଲସି, ମତେ ବହୁତ ବଢ଼ିଆ ଲାଗ୍ସି ପେପର୍। ତ ଆମର୍ ବେଲକେ ତ ଇ ପେପର୍ ହେତେ ନାଇଁ ମିଲୁଥାଇ, ଆମେ ଯେତେବେଳେ ସ୍କୁଲ ଯାଉଥିଲୁ ବେଲକେ ହେତେ ମିଲୁଥିଲା ଯେ ହେତେ ନାଇଁ ଘିନୁଥାଇ ବଲୁଁ। ତ ଆମେ ଖାଲି ସେ ଯେନ୍ ନାଇଁ କହେସନ୍ କେ ପେପର୍, ତାର୍ ମାନେ ଖବର କାଗଜ ଯେନ୍ ନାଇଁ କେ ପେପର୍, ହେ ପେପର୍ ମଡ଼େଇକିରି ଆମେ ତାର୍ ମାନେ ସ୍କୁଲ ଯାଉଥିଲୁ। ତ ଇହାଦେ ଛୁଆମାନଙ୍କର କେତେ ସୁବିଧା କରାହଉଛେ। ତ ଏଭର୍ ମା ବାପା ନାଇକେଁ ବହୁତ ସୁବିଧା କରୁଛନ୍ ମତେ ଲାଗୁଛେ, ଯେନ୍ତା କି ଆମେ, ତ ଆମର୍ ବେଲକେ ଏତ୍କିରି ନାଇଁ ହଉଥାଇ ମତେ ଲାଗୁଛେ, ଯେନ୍ଟା ଧରଲେ ସେଟା ଧରିକି ଚାଲ ବୋଲବାରଟା। ତ ହେନ୍ତା ଆଘୁ ଆମେ ଯେ ଏଇଟା ନାଇକେଁ ବେଗ୍, ସେ କାଣା କହେସନ୍, ପାକେଟ୍ ବାଲା ବେଗ୍, ହେତୁ ବହି ପତର୍ ଧରିକି ଯାଉଛେ। ଇହାଦେ ଛୁଆମାନେ କଲେଜ ଗଲା ବେଲେ ୟାର ବେଗ୍ ନାଇଁ ହେଲେ ସେମାନେ ଯିବେ ନାଇଁ। ତ ହେନ୍ତା, ତ ଆମର୍ ବେଲକେ ଆମେ ହାତେ ବି ଧରିକିରି ବହି ପଢ଼ଉଥିଲୁ। ତ ଇହାଦେ ଛୁଆମାନେ ଏନେ ସବୁ ତାକର୍ ସୁବିଧା କରାହଉଛେ, ଲେକିନ୍ ଖାଲି ସେମାନେ ମନ୍ ଧନ୍ ଦେଇକିରି ଖାଲି ପଢ଼ବାର୍ କଥା, ତ ଭାବବାର୍ କଥା ବୋଲୁନ୍ ତ। ଆଉ ଏତେ ମୋର୍ ମା ବାପା କରୁଛନ୍ ବୋଲିକିରି ଭାବିକିରି ପାଠ୍ ପଢ଼ବାର୍ କଥା। ଆଉ ହେନ୍ତା ଆଗ୍କି ତାକର୍ ଭବିଷ୍ୟତ ଏ, ତାପରେ ତାର୍ ମାନେ ଭାବି ପାରବାର୍ କଥା। ଆଉ ବୁଲାବୁଲି ଜହ ନାଇଁ କରିକି ଖରା ଦିନେ ପଢ଼ବାର୍ କଥା ଛୁଆମାନେ ବି। ଆଉ ଏଟା ଦେଖୁନ୍, ମୁଇଁ ମଡ଼ଉଥିଲି, ଆମର୍ ବାବୁ ସିଆଡ଼େ କରୁଥିଲା ଡ୍ରଇଂ। ତ ତାର୍ ଡ୍ରଇଂ ଟିକେ ବହୁତ ବଢ଼ିଆ ଆସି। ତ ସେ କେବେ ଦିନେ ଦେଖାମି ତାର୍ ଡ୍ରଇଂ କାଟବାଟା। ତ ଏଟା ସେ ଡ୍ରଇଂ କାଟୁଥିଲା, ଆଉ ମୁଇଁ ଏଇଟା ମଡ଼ଉଥିଲି। ଶୁଇକିରି ଉଠଲୁ 4 ମାଇପିଲା, ଆଉ ତାର୍ ବାପା ଗଲେ, ମୁହଁ ମୁହାଁ ଧୁଇଲେ, ଆଉ ଆମେ ତାର୍ ମୁଇଁ ବେଲକି ଚାରି ବାବୁ ପେପର୍ ମଡ଼େଇ ନେମା ନା, ଆଉ ଇଆତେ ଅଧା ମଡ଼େଇଥିଲି ଆର୍ ଅନ୍ୟ ବ୍ରଟା, ତ ଅଧା ଆର ବ୍ରଟା ଏଟା ଲଗାଲି, ଆଉ ଅଧା ଲଗାଉଥିଲି ଆଉ ସରିଗଲା। ତ ଦେଖିଲେ ନାଇକେଁ ବହୁତଟେ ଅଛେ ବାଗିର୍ ଲାଗ୍ସି, ଦେଖିଲା କି ତାର୍ ମାନେ ସେ କାଣା କହେସନ୍, ବୁଢ଼ା ପଟା ବାଗିର୍ ମୁଟାଟା ନାଇକେଁ, ହେଟା ବନେ ଗୁରେଇ ହେଇଥିସି କିନି ବେଲେ ହେଥିର୍ ଲାଗି ସେଟା ବାଗିର୍ ଲାଗ୍ସି। ତ ଏଟା ଦେଖୁନ୍, ମୁଇଁ ଏଟା ମଡ଼େଇ ନେଲି ପୁରା ବନେ 10-15 ଖଣ୍ଡ ବହି ମଡ଼ାଲି ବଲୁନ୍ ତ, ଆଉ ତାହେରୁ କାଣା କହେସନ୍ କି ସରିଗଲା। ତ ତାର୍ ବାପାକେ ଫୋନ୍ କଲୁ ଆନବାର୍ ଲାଗି, ହଁ ବଏଲେ, କଟାବାଞ୍ଜି ଯାଇଛନ୍ କିନି ଇହାଦେ, ସେମାନେ ଉଠଲେ ଆଉ କଟାବାଞ୍ଜି ଗଲେ। ତ କିଏ ଗୁଟେ ଗାଡ଼ି ଆନି ଯିବାର୍ ଥିଲା ଆମର୍ଟେ, କାହାର୍ଟେ ଗୁଟେ ଗାଡ଼ି ଆନି ଯିବାର୍, ଭୁଲି ଯାଇଥିଲି, ସଜାବାର୍ ଲାଗି ଦେଇଥିଲେ କି କାଣା ଗୁଟେ ହେନ୍ତା ଯାଇଥିଲେ। ତ ଇହାଦେ ବୟସ ଦେଲା ବେଲକେ ଶୁନ୍ ନାଇଁ ପଡ଼ବା କାଣା ହେଇଥିଲା ଯେ। ତ ସେ କଟାବାଞ୍ଜି ଯାଇଛନ୍ ବେଲେ ତାକୁ ଫୋନ୍ କଲୁ ଆଉ ପେପର୍ ଆନି ନେବ ବୋଲି କହିଲୁ, ହଁ ବଏଲେ, ଆହଲା ବଏଲେ କହି ନାହାନ୍ତି, ପାସରି ହେଇଯାଏସି ନା। ତ ଏଇଟା ଟାଇମ୍ ନାଇକେଁ 3:30 ହେଇଥିଲା, ବେଶୀ ଟାଇମ୍ ବି ନାଇଁ ହେଇତେନ। ଏଟା ମଡ଼େଇ ମୁଡ଼ା ସାଇଲୁ, ତାପରେ ଦୁଇ ଭାଇ ତାର ଯିବେ ଟିଉସନ୍। ତ ତାକର୍ 4:30କେ ଟିଉସନ୍ ଯାଏସନ୍, ଆଉ ଆଇଲେ ସନ୍ଧ୍ୟାକେ ଫେର୍ ଖାନା ପିନା କରିକିରି ଫେର୍ 7 ବଜେ ଯାଏସନ୍, 9 ବଜେ ଯାଏସନ୍। ସକାଲୁ ବି ଥରେ ଯାଉଥିଲେ, ଲେକିନ୍ ଇହାଦେ ମର୍ଣ୍ଣିଂ କ୍ଲାସ୍ ହଉଛେ ବେଲେ ସେ ଛୁଆମାନେ ନାଇଁ ଯିବାର୍, ତ ନାହେଲେ ସକାଲୁ ବି ଯିବେ, ତିନ୍ ଟାଇମ୍ ଯାଏସନ୍ ଟିଉସନ୍। ତ ଏମାନେ କିନି ଛକ ଆଡ଼େ ଯାଏସନ୍। ତ ଆମର୍ ଦୁକାନ୍ ଯେନ୍ ଅଛେ ଦେଖେଇଥିନି, ଆଉ ଆଘୁ ଯେ ମୋର୍ ତାର୍ ମାନେ ସବସ୍କ୍ରାଇବର୍ ମାନେ ଅଛନ୍ ନିକେ, ସେମାନେ ଜାନିଥିବେ ଆମର୍ ଦୁକାନ୍ କେନ୍ ଆଡ଼େ ଅଛେ ଯେ। ତ ସେମାନେ ମାନେ ଜାନିଥିବେ, ଆଉ ଏଭେ ନୂଆ ନୂଆ ଯେ ଯୁଡ଼ିଥିବେ ବେଲେ ନାଇଁ ଜାନିଥିବେ, ଲେକିନ୍ ଆମର୍ ଛକ୍ ଦେଖେଇଥିଲି ଦୁକାନ୍ ଆମର୍ ବେଲେ ହେନୁ ପାଖେ ତାପରେ ଯାଏସନ୍ ଟିଉସନ୍। ତ ଏଟା ଦେଖୁନ୍, କଭର୍ ମଡ଼େଇ ନଉଥିଲି, ଆଉ ଷ୍ଟିକର୍ ନିକେ ଆମେ ଅନଲାଇନ୍ରେ ମଗେଇଥିଲି, ତ ଆସ୍ଲେ ସେଟା ଫେର୍ ଲଗାମା। ତ ହେନ୍ତା କାମ୍ ଧାମ୍ ଛୁଆମାନଙ୍କରଟା କରିନେଲେ ବଢ଼ିଆ ହେସି, ତ ହେଥିର୍ ଲାଗି। ଆଉ ରନ୍ଧା ବଢ଼ାଟା ତ ମୁଇଁ ଇହାଦେ ନାଇଁ କରେ, ତ ସକାଲୁ ମୁଇଁ ରାନ୍ଧସି। ଆଉ ଏଇଟା ଦେଖୁନ୍, କରି ନେଉଛେଁ, ଆଉ ଇଟା ଷ୍ଟେପଲର୍ ମାରିନେଲେ ନିକେ ବଢ଼ିଆ ହେସି, ନାଇଁ ଖୁଲେ ବି, ଆଉ ଯଦି ନାଇଁ ମାରବ ବେଲେ କିନି ଖୁଲି ଯାଏସି। ତ ହେଥିର୍ ଲାଗି ମାରି ମାରି କରି ଲଗେଇ ନଥିଲି। ଏଇଟା ବଡ଼ଟା ଥିଲା, ମୁଇଁ ଜାକି ନାଇଁ ପାରୁଥାଇ, ଆମର ଅର୍ଣ୍ଣବ ବଢ଼ିଆ ଜାକୁଥିଲା। ତ ଛୋଟଟା ବେଶୀ ଭଲ୍ ହେସି। ଛୋଟଟା ଥିଲା ଯେ ପିନ୍ ସେତୁ ସରି ଯାଇଥିଲା, ଲେକିନ୍ ବଡ଼ଟା ତାର୍ ବାପା ତାମାନେ କମ୍ପ୍ୟୁଟର କାମ୍ କଲା ବେଲେ କିନି ସେତୁ କରନ୍ କିନି, ସେଟା ହେଥିର୍ ଲାଗି ସେଟା ଉପରେ ଥିଲା ଯେ ଆନି ଯାଇଛୁ ତଲକି, ଆର୍ ଏଇଟା ଆମେ କରୁଛୁ କାମ୍। ତ ଏଇଟା ସରିଲା ନିକେ ତାରୁ ଛୁଆମାନଙ୍କର ବେଡ୍ ଗୁଟା ସଫା କରମି, ଛୁଆମାନଙ୍କର କପଡ଼ା ଲତା ଗୁଡ଼ା ପଡ଼ିଛି, ଗାଧି ଥିସନ୍ କିନି ସକାଲେ ବେଲେ, ସେଟାକେ ବେଲହୁ ବେଲି ମୁଇଁ କାଚି ନେସି କପଡ଼ା କି, ତ ସକାଲେ ବେଲ୍ ହେଇଯିବା। ବେଲେ ବେଲେ ତ ହେନ୍ତେ କାମ୍ କିଛି ନାଇଁ ଥାଏ, ତ ହେଥିର୍ ଲାଗି ମୁଇଁ ଭାବସି କିନି ବେଲେ ଏକା କାଚି ପକାସି। ଆଉ ମୁଇଁ ଗାଧବାର୍ ଟାଇମ୍ କେ ନା କାଚେ, କାଁ ହେଲା କହୁନ୍ ତ ମୁଇଁ ଖାନା ପିନା ସବୁ କରି ସାରସି, ରାତିର ଖାନା ସବୁ ସରସି, ଆଉ ମୁଇଁ ଯାଏସି ଗାଧି। ତ ଏଇଟା ଗୁଟେ କେନ୍ତା ହଉଥିଲା ଯେ କିନି ବିଲକୁଲ ବି ମଡ଼େଇ ନାଇଁ ହଉଥିଲା, କେନ୍ତା କରି ମଡ଼ାସନ୍ ଏଇଟାକେ ଯେ ନାଇଁ ଜାନୁଥିଲି ମୁଇଁ। ତ ଫେର୍ ଏଟାକେ କୁନା କୁନା ଫେର୍ କାଟଲି ଆଉ ଫେର୍ ମାରଲି, ଆଉ ଯାହା ଯାହା ପିନ୍ ମାରିଥିଲି ସବୁକେ ଖୁଲବାର୍ କେ ପଡ଼ଲା। ତ ସେ ଜଏଣ୍ଟ ହେଇଥିଲା, ଲଟକି ହେଇଥିଲା ବେଲେ ହେଥିର୍ ଲାଗି ବିଲକୁଲ ନାଇଁ ହଉତେ, ହେଥିର୍ ଲାଗି ନାଇଁ ହଉଥାଇ ମଡ଼େଇ। ତ ଏଇଟା ଦେଖୁନ୍, ହେ ସବୁ କରେଣ୍ଟ ପିନ୍ ମାନଙ୍କୁ ମାରି ନେମୁ, ଆଉ ଫେର୍ ଖୁଲମୁ ଲାଷ୍ଟକେ। ଡବଲ୍ କାମ୍ କରବାର୍ ଲାଗି ପୁରା ହଇରାଣ ହେଇଯିବ। ଆଉ ଏନ୍ତା ଖୁଲା ଖୁଲି ପିନ୍ କରବ ବେଲେ ନିକେ ପେପର୍ ଚିରି ବି ହେଇଯାଏସି। ଦେଖୁନ୍, ଯେତେ ଖାପୁଛେଁ ବିଲକୁଲ ନାଇଁ ହେବା। ଥରା ଥରା କାଟିଥିନି, ଫେର୍ ବି ନାଇଁ ହେଲା। ବେଲେ ଆଉ ଟିକେ ପେପର୍ ମତେ ମଝି ଛାଡ଼ବାର୍ ଥିଲା ମତେ ଲାଗୁଛେ, ହେଥିଲାଗି ନାଇଁ ହେଲା। ତ ସେଟା ନାଇଁ କରିନ ମୁଇଁ। ତ କାଁ କର୍ମା କହ, ଦିନେ ଦିନେ ହେନ୍ତା ହେଇଯାଏସି। ଆଉ ତରା ତରା ଲଟକି ଥିଲା ବହି କିନି ମତେ ଟିକେ ପସନ୍ଦ ନାଇଁ ଲାଗେ। କେନ୍ତା ପୁରା ଏନ୍ତା ଖୁଲି ହେଉଥିଲା, ଆରାମସେ କଭର୍ ବି ଲଗେଇସି, ସବୁ ଜିନିଷ୍ କରିହେସି। ତ ଦେଖୁନ୍, ଏଟାକେ ଦୁଇ ତିନି ମା ପୁଅ ପୁରା ଲାଗି ପାଗି କରି ଏଟା ପୁରା କରୁଛୁଁ, ଫେର୍ ବି ନାଇଁ ହେଲା। ଲାଷ୍ଟକେ ଏଟା ବାବୁ କହେଲା କିନି ଆନ ଖୁଲି ନମା ପିନ୍ କେ, ମୁଇଁ ବୋଇଲି କିନି ପିନ୍ ଖୁଲି ପକା ବୋଲି, ଆନ ଖୁଲି ନେମି ବୋଲା, ଆଉ ସେ ଖୁଲୁଥିଲା ପିନ୍ କେ। ତ ସବୁ ଆଡ଼େ ପିନ୍ ଖୁଲିଲେ ତାହାରୁ ସେ କୁନା କୁନା ନିକେ ଲାଷ୍ଟ ପହଲା ଯେନ୍ କୁନା କୁନା ଅଛେ ସେନ୍କେ ପିନ୍ ମାରଲେ ଠିକ୍ ରହେଲା ତାହାରୁ ବହିଟା। ଆଉ ଇ ଗୁଟେ ବହି ପୁରା ହଇରାଣ କରିଲା। ଆଉ ଅନ୍ନବ୍ରଟା ଗୁଟେ ଅଛେ, ତାର୍ ନୁହେଁ ମୋଡ଼ାବା, ତାର୍ ଏଟା ଆରବ୍ରଟା ବେଲା କିନି, ହେଥିର୍ ଲାଗି ତ ତାରଟାକେ ଏଟା କରି ନଉଛେ। ତ ଏଟା ସରଲା ପରେ ତାହାରୁ କର୍ମା ଅଲଗା କାମ୍, ଯେନ୍ଟା କି ଅଛେ ବହୁତ ସାରା କାମ୍। ସବୁବେଲେ କାମ୍ ଥିସି ନି, ଆମେ ଯେତେ ତାର୍ ମାନେ ହାଉସ୍ ୱାଇଫ୍ ମାନେ ଅଛୁ ନାଇଁ କେଁ, ସମସ୍ତଙ୍କର କାମ୍, ସବୁ ଘରର୍ କଥା, ମୋର୍ ବୋଲି ନାଇଁ, ସମକର କାମ୍। ଏଟା ଦେଖୁନ୍, କପଡ଼ା ଲତା ବି ପକେଇଛେ, ତାର୍ ନୁହେଁ ସବୁ ସୁଏତେ। ତ କପଡ଼ା ଲତା ନିକେ ହେଟା ମୁଇଁ ଦୁଇ ପହରୁ ଘିଚି ଆନିଥିସି, ବେଶୀ ଖରା ହେଇଥିସି ନା, ବେଲା ରାତିରେ ଖାନା ପିନା ସରଲା କେ ମୁଇଁ କପଡ଼ା ଟାନି ପକାସି। ଉପରେ ଶୁଖଉଥିଲି ଯେ କଦରା ଲାଗଲା ଚଲି ଚଲି ଯିବାର୍ ଲାଗି ଉପରକେ, ନହେଲେ ଉପରେ ଶୁଖେଇ ଦେଲେ ବେଢୁ ବିଲା ଆନିଗଲେ ବି ହଉଥିଲା, ଲେକିନ୍ ଇହାଦେ ଇନୁ ଦେଇନେସି ଆରୁ ଅଧା ଘଣ୍ଟା ନାଇଁ ଯିବା ତ କପଡ଼ା ତା ଶୁଖି ଯାଉଛେ, ଆର୍ ଏଇଟା ଆନି ଆସି ମୁଇଁ ଏନ୍ତା କରସି। ତ ଏଟା ଦେଖୁନ୍, ସବୁକେ ଫେର୍ ସାଇଜ୍ କରି ରଖମି। ତ ଯାହା ବହି ମଡ଼ାବାର୍ ଥିଲା ମଡ଼େଇ ନେଲି, ତ କଭର୍ ସରିଗଲା। ତ ଆନବେ ବେଲେ ଫେରି ଆର ଦିନ ଫେର୍ ମଡ଼ାମି। ଏଇଟା କପଡ଼ା ତା ନେଇକେ ସବୁ ସାଇଜ୍ କରି ରଖିନମା। ତ ଛୁଆମାନଙ୍କରଟା ମୁଇଁ ନେଇ ଏନ୍ତା ସବୁ ସାଇଜ୍ କରି ନେସି, ଆଉ ସେ ରେକ୍ ନେଇକେ ଯାହାଟା ତେନ୍ ଜାଗାରେ ରଖିନେସି, ଯାହା ଚଡ଼ି, ସେମିଜ୍, କାଣା କାଣା, କାଣା କାଣା ନେଇକେ ଗେଞ୍ଜି ଫେଞ୍ଜି ଯାହା ଯାହା ଯେନ୍ ଯେନ୍ଟା ଅଛେ କେଁ, ସବୁରଟା ଅଲଗା ଅଲଗା ରଖିନେସି। ତ ହେନ୍ତା ରଖିନେବ ବେଲେ ବଢ଼ିଆ ହେସି। ତ ଏଇଟା ଦେଖୁନ୍, ମୋର୍ ନାଇଟି ଏ, ଆଉ ଏଇ ନାଇଟିର ଦୁଇଟା ନିକେ ମତେ ବହୁତ ପସନ୍ଦ ଲାଗଲା, ପୁରା ପିଓର କଟନ୍ ଆଉ ପିନ୍ଧବ ବେଲେ ବି ବହୁତ ବଢ଼ିଆ ଲାଗୁଛେ। ତ ମତେ ଏଇ ନାଇଟି ଦୁଇଟା ଭଲ ଲାଗଲା, ତାର ବାପା ଘିନି ଦେଇଥିଲେ। ତ ମତେ ମସ୍ତ ଲାଗଲା ନାଇଟିଟା, ବହୁତ ମୋଟା ବି ଅଛେ, ଆଉ ଯେନ୍ତା କଲେ ବି ଟିକେ ମୋଟା ଥିଲେ ଭଲ୍ ଲାଗ୍ସି ନାଇଟିଟା, ଖରା ଦିନେ ହଉ କି ଯେନ୍ ଦିନେ ହଉ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ମୁଇଁ ସବୁ କରି ସାରିନ, ଚଏତି ତାର୍ ମାନେ ସାଇଜ୍ କରି ସାରିନ, ଆଉ ସେ କୁନାକେ ଯାଇକରି ରଖିନେମି। ତାର ବାପା କହୁଛନ୍ କି ରେକ୍ କେ ଭାଙ୍ଗି ନେମା ବୋଲୁଛନ୍। ତ ମୁଇଁ ବୋଇଲି ରେକ୍ ଯଦି ଭାଙ୍ଗି ନେବ, କପଡ଼ା ତ କେନ ରଖମି ଗୋ ବୋଲି, ଗୋଟେ ଦୁଇଟା ଅଛି ତ ନାଇଁ ହଉଛେ ବୋଲି କହୁଛନ୍ ବୋଇଲେ। ମୁଇଁ ବୋଇଲି କିନି ହେନ୍ତା ହେସି ଯେ, ବାକି ଯେତେବେଲେ ଡେଲି ୟୁଜ୍ଟା କିନି ବାହାରେ ଥିଲା କିନି ସଡ଼ନ୍ ସଡ଼ନ୍ ଘିଚି ହେସି ଆଉ ରଖି ବି ହେସି, ଆଉ ଗଡରେଜ୍ ଖୁଲୁଥିବ ରଖୁଥିବ, ଏନ୍ତା କଲେ ପୁରା ବିତବିତା ଲାଗ୍ସି। ଏଟା ଦେଖୁନ୍, ଫେର୍ ହେଇଯାଇଥିଲା ନ 6:30 ପାଖାପାଖି, ତାର ବାପା କଟାବାଇନ ପଲେଇ ଯାଇଥିଲେ ନ, ସେତେବେଲେ ତକ୍ ମୁଇଁ ଆଉ ବ୍ଲଗ୍ ନାଇଁ କରିଥାଇ। ତ ଏଟା ତାର ବାପା ଆଇନିଥିଲେ, ବାବୁ ମାନେ ଫୋନ୍ କରିଥିଲେ, ବାବୁ କହିଲା କିନି ବାପା ଆମେ କେବୁ ହେଲାନ, ଯେନ୍ ଦୁକାନ ନ ଚାଉଲ ବରା ଆଘୁ ଆନୁଥିଲେ ନିକା କଟାବାଇ ହେଲେ ବେଲେ ବୋଲି ଆମର ଏଇ ଦୁକାନ ଥିବା ବେଲେ ସବୁବେଳେ ଏନ୍ତା ଜନ୍ ବ୍ୟାଙ୍କର କାମରେ କଟାବାଇ ଗଲେ ସନ୍ଧ୍ୟା ଟାଇମ୍ରେ ଚାଉଲ ବରା ଏଇଟା ଆନୁଥିଲେ। ତ କହିଲେ କିନି କେତେ ଦିନ ହେଇଗଲାନ ଆମେ ଚାଉଲ ବରା ନାଇଁ ଖାଇବାର ବାପା କଟାବାଇ, ତ ଯେନ୍ଟାକି ବାବୁ ମାନଙ୍କର ବେଶୀ ପସନ୍ଦ। ଇନୁ କିନି ଚନା ଝୋଲ୍ ପୁରା ବହୁତ ବଢ଼ିଆ ବନାସି, ଚନା ଝୋଲ୍ ଦେଖି ଦେଖି ତ ମୁଇଁ ବନଉଥିଲି, ଆଉ ବହୁତ ବଢ଼ିଆ ଲାଗୁଥିଲା ବି ତାକେ ଚନା ଝୋଲ୍ଟା ଭଲ୍ ଲାଗ୍ସି। ଆଉ ଚାଉଲ ବରା କେନ୍ତା କରସନ୍ ଯେ ନିକେ ପୁରା ପୁରି ପୁରା କିସମି, ପୁରା କୁଡ଼ୁମ୍ କୁଡ଼ୁମ୍ କରସି, ମତେ ହେନ୍ତା ଚାଉଲ ବରା ଭଲ୍ ଲାଗ୍ସି। ତ ମୁଇଁ ସକାଲୁ ତ କିଛି ନାଇଁ ଖାଏ, ହେନ୍ତେ ମତେ ଭଲ୍ ନାଇଁ ଲାଗେ, ସନ୍ଧ୍ୟା ଟାଇମ୍ ଟିକେ ମୁଇଁ ଖାଏସି ବୋଲୁନ୍ ତ ଜାଣା ଥିଲେ ଏନ୍ତା ଜାଣା ବି ଆନିଥିଲେ ଟିକେ ଖାଏସି। ତ ଏଇଟା ଅଧା ତାର୍ ଦାଦାକେ ଦେଇନେଲି ନ, ଆଉ ସେ ସାନ ବାବୁକେ ଡାକିଲି, ସେ ନାଇଁ ଖାଏ ବୋଇଲା, ତ ହେଥିର୍ ଲାଗି ତାର୍ ଦାଦାକେ ସେଟା ଦେଇନେଲି। ଛୁଆମାନଙ୍କର୍ ଲାଗି ନେଇଥିଲେ ବୋଲୁନ୍ ତ, ମୁଇଁ ଖାଇ ସେ ଦୁଇଟା ଖାଇନେସି। ଆଉ ଭିଡ଼ିଓ ବନଉଥିସି, ନାଇଁ ଖାଇଲେ ଫେର୍ କହେବେ ବୋଲିକି ଟିକେ ଖାଏସି ବୋଲୁନ୍ ତ, ହେଲେ ହେନ୍ତେ ବି ଇଚ୍ଛା ନାଇଁ ଥାଏ ଖାଇବାର୍ ଲାଗି। ଆଉ ଆଜିକା ଏଇଟା ମୋର୍ ବି ମନ୍ ଥିଲା, ତ ମୁଇଁ ବି ଏଇଟା ଟିକେ ଖାଉଥିଲି, ଚାଉଲ ବରା ଖାଇମୁ। ତ ଏଇଟା ଦେଖୁନ୍ ଚଟନି, ତାର୍ ମାନେ ଚନାର ଝୋଲ୍ ବହୁତ ବଢ଼ିଆ। ଦେଖୁନ୍ ପୁରା କେତେ ମୋଟା, ଆଉ ଚନା କିନି ବହୁତ ସର୍ ସର୍। ଏଭର୍ ତାର୍ ମାନେ ଯେତେଟା ହୋଟେଲ୍ ମାନେ ଅଛି ଆମର୍ ଗାଁରେ ନିକେ ପୁରା ଖାଲି କଚୁଡ଼ୁ ପାଏନ୍ ବନାସନ୍। ଚନା ଝୋଲ୍ଟା ନିକିନି ମୋଟା କଲେ ଭଲ୍ ଲାଗ୍ସି। ତ କିଏ କିଏ ତାର୍ ମାନେ ଚନା ଝୋଲ୍ର ଟେଷ୍ଟ କହେବେ ତ, ମୋଟା ଥିଲେ ଭଲ୍ ଲାଗ୍ସି କି ପାତଲା ଥିଲେ? ମତେ ତ ମୋଟା ବେଶୀ ଭଲ୍ ଲାଗ୍ସି। ଆଉ ଆମର୍ ବି ଯେନ୍ ହୋଟେଲ୍ ଥିଲା ବେଲେ ମୁଇଁ ଦେଖିଥିଲି ବି, ମୋର୍ ସବୁ ବ୍ଲଗ୍ରେ ଦେଖେଇଛେଁ ଆଘର୍। ତ ସବୁବେଲେ ମୁଇଁ ଚନା ଝୋଲ୍କେ ବହୁତ ମୋଟା କରେ, ଚନା ପୁରା ସର୍ ସର୍, ଆଉ ଗୁଟେ ଗୁଟା ଚନା ନାଇଁ ପକାଏ। ସେ ଜଣେ ବିଚରା ଘିନି ଆଏବା, ଖାଏବା, ତ ତାର୍ ବି ତ ପଏସା ଏ ନାଇଁ, ମାଫିଟା ନୁହେଁ ସେ, ସେ ମାଫି ନାଇଁ ଖାଏବା। ତେଲେ ମୁଇଁ କହୁଛେଁ କିନି ବହୁତ ଟେଷ୍ଟ ଲାଗୁଛେ ବୋଲି, ମାଫି ସେ ନାଇଁ ଖାଏବା ନା। ବେଲେ ହେଥିର୍ ଲାଗି ସବୁ ଜିନିଷ୍ ତାର୍ ମାନେ ଯେତେ ହୋଟେଲ୍ ବେଲେ ହେଲେ କାଁ କରବ, ଟିକେ ତାର୍ ମାନେ ଭଲ୍ସେ ବନେଇକରି ଦେବାର୍ କଥା। ତ ଯେତେ ଭଲ୍ସେ ବନାବ ସେତେ ଲୋକ୍ ଆଏସନ୍। ଆମର୍ଟା ବି ଆଉଥିଲେ, ଲେକିନ୍ କାଁ କର୍ମା କହ, କରବାର୍ ଲାଗି ତାର୍ ମାନେ ଯେ ଆମର୍ କରୁଥିଲେ ନିକେ, ସେମାନେ ନା ଆସ୍ଲେ ବେଲେ ହେଥିର୍ ଲାଗି ବନ୍ଦ କରିନେଲୁ, ନାହେଲେ ଆମର୍ ହୋଟେଲ୍ ବି ବଢ଼ିଆ ଚାଲୁଥିଲା। ଆଉ ବହୁତ ହଇରାଣ ହେବାର୍ ଲାଗି ପଡୁଥିଲା ବୋଲୁନ୍ ତ, ହଇରାଣ ମୁଇଁ ତ ବହୁତ ହଇରାଣ ହୁଏ। ପୁରା ମୁଇଁ 3 ବଜେ ନୁ ଉଠେ, ଏଇଟା ଖାଲି ବନାବାର୍ ଲାଗି ଏଇଟା ସବୁ। ଏଇଟା ଦେଖୁନ୍, ମୁଇଁ ଟିକେ ଖାଇମି ବୋଲିକିରି ଗିନାକେ ଅଧା କାଢ଼ି ଆନଲି, ପାଞ୍ଚ ଛଅଟା ବରା, ଆଉ ଇହାଦେ ଖାଏମା। ତ ଖାନା ପିନା କରି ସାରସି, ଫେର୍ କଥା ହେମା। ତ ଏଇଟା ମୁଇଁ ତାର୍ ଦାଦାକେ ଦେଇ ଯାଇଥିଲି ଗୁଡ଼ା ତ, ବାବୁ ନାଇଁ ବେଲା, ଡାକି ଆନି ଗଲା ଅନ୍ନ ବେଲା କି ନାଇଁ ବେଲା ବେଲା, ହେଥିରେ ଅଧା ଦେଇ ନେସି ବେଲି ଆଉ ଏଟା ଦେଇ ଦେଇଛେଁ। ଖାଏବା ବୋଧେ, ସରି, ସରି, ତାର୍ ଦାଦା ଖାଏବେ। ତ ବାହାରେ ବସିଥିଲେ, ବାବୁ ବୋଲିକିରି ଖାଏବା ବଲି ନଉଥିଲି। ତ ତ ବଡ଼ ଲୋକକୁ ଟିକେ ସମ୍ମାନ ଦେବାର କଥା। ଅସମ୍ମାନ କଲେ ଇ ଲୋକ୍ ବି ପାଏବ ହେଟା ବଡ଼େ ଦେଇଦେଲା। ଇ ଲୋକ୍ ବି, ଇ ଲୋକର୍ ବି ଯିବା ସବୁବେଲେ ଇ ଲୋକ୍ ଏନ୍ତା ୟଙ୍ଗ ଥିମି ବୋଲି କଥା ନାଇଁନ। ତ ଏଇଟା ଦେଖୁନ୍, ମୋର୍ ଲାଗି ଟିକେ ମୁଇଁ କାଢ଼ି ପକଉଛେଁ, ଇହାଦେ ମୁଇଁ ବି ଖାଏମି ଚାଉଲ୍ ବରା, ଆଉ ବହୁତ ଟେଷ୍ଟ ଲାଗୁଥିଲା। ଆଉ ଅର୍ଣ୍ଣବ ନେକେ ସେ ଗାଧୁଛେ ତ ନୁହେଁ ଆସେ, ଆସିଲେ ସେ ଖାଏବା। ଆଉ ଆର ଫିର୍ ଜାଣା ବି ଏନ୍ତା ଜିନିଷ୍ ଦେବ କି କେନ୍ତା ତାର୍ ମନ୍ ନାଇଁ ଥିଲା କହୁଛେ, ମତେ ଭଲ୍ ନାଇଁ ଲାଗ୍ବା, ମତେ ଭଲ୍ ନାଇଁ ଲାଗ୍ବା ବୋଲୁଛେ। ତ ଚାଉଲ୍ ବରା କାଣା ଖରା ଦିନ ହେଲାନ, ଖରା ଦିନ ହେଲାନ ବେଲେ କିନି, ଆମିଲ୍ ଟିକେ ଯେନ୍ତା କଲେ ବି ଲାଗ୍ସି, ଯେନ୍ତା କଲେ ତ ବଢି ପୁରା ପିସଉଥିବେ ନାଇଁ ବେଲେ ହେଥିରେ ଟିକେ ଆମିଲ୍ କରସି, ତ ତାର୍ କେନ୍ ଖାଏବାର୍ ଭାତ୍ ମନ୍ ଅଛେ, ତ ହେଥିର୍ଲାଗି ସେ ଇଟା ଭାତ୍ ଟିକେ ବେଶୀ ଖାଏସି। ତୁନ୍ ମାନେ ଯଦି ଭଲ୍ଟା ରନ୍ଧା ହେଇଛେ ବେଲେ କିନି ଆମର୍ ଆରବ ଖାଲି ଭାତ୍ ଖାଏବା। ଆଉ ସେ ଅର୍ଣ୍ଣବ ହେନ୍ତା ନାଇଁ, ସେ ମୁଢ଼ି, ବରା ଇଟା ମାନଙ୍କୁ ସେ ଜହ ଧ୍ୟାନ ଦେସି ବୋଲୁନ୍ ତ, ଭାତ୍ କେ ଏତେ ନାଇଁ। ତ ଇଟା ଦେଖୁନ୍, ଗାଧିକିରି ପଲେଇ ଯାଇଥିଲାନ ବାବୁ, ତ ଏମାନେ ଦୁଇ ଜଣ କ୍ରିକେଟ୍ ଖେଲି ଯାଇଥିଲେ। ତାର୍ ମାନେ ଦେଖୁନ୍, 4:30 କେ ଯିବେ ବେଲେ କିନି 6 ବଜେ ପଲେଇ ଆସନ୍। 6 ବଜେ ପଲେଇ ଅଧା ଘଣ୍ଟା ନାଇଁ ଖେଲବେ ବେଲେ ଛୁଆମାନଙ୍କୁ ଭଲ୍ ଲାଗ୍ବା କେ? ମୁଇଁ ବି ଛୁଆମାନଙ୍କୁ ମନା ନାଇଁ କରେ ବୋଲୁନ୍ ତ, ତ ଖେଲି ଯାଅ ବୋଲସି, ସେମାନେ ଖେଲି ଯାଏସନ୍, ଆଏସନ୍ ଆଉ ଗାଧି ପକାବ ଯୋ ବୋଲସି। ତ ଗାଧି ନେଲେ ତାହେଲେ ତାହାକୁ ବି ଫ୍ରେଶ୍ ଲାଗ୍ବା ନି, ହେଥିର୍ଲାଗି ଗାଧି ଗୁଧା ନେସନ୍ ଆଉ ତାହେଲେ ଫେର୍ ଖାନା ପିନା ଟିକେ କରିକିରି ଫେର୍ ପଲାସନ୍ ପଢ଼ି। ତ ଟିଉସନ୍ ଯାଉଛନ୍ ତ କାଣା ପଢୁଛନ୍ ଯେ ଦେଖମା କେନ୍ତା ହେବା ଯେ। ତାର୍ ମାନେ ପଢ଼ାପଢ଼ି ତ ହେନ୍ତେ ଠିକ୍ ଚାଲିଛେ ବୋଲୁନ୍ ତ, ଖାଲି ଆରବ ଟିକେ ଜାନବାର୍ କଥା। ତ ଅର୍ଣ୍ଣବ ତ ପୁରା ଭଲ୍ ତାର୍ ମାନେ ଯାଉଛେ ବାଗିର୍ ଲାଗୁଛେ ମତେ ଆଗ୍କେ। ତ ଅର୍ଣ୍ଣବଟା, ଆରବ ଉଠିକିରି ପଲାଲାନ, ଅର୍ଣ୍ଣବ ବୋଲଛେ। ତ ଆରବ ଉଠିକିରି ପଲାଲାନ, ସେ ଯିବା ଭାତ ବାଢ଼ି। ତ ମତେ କହେଲା ଭାତ ବାଢ଼ି ନେବ, ଚାଲ ମମି ଖାଏମି ବେଲେ ମୁଇଁ ପାରା କହିନି। ତ ଛୁଆମାନଙ୍କୁ ଟିକେ ନାଇଁ ଶିଖାଲେ ବି ନାଇଁ ହୁଏ କିନି। ହେଥିର୍ଲାଗି ମୁଇଁ କିନି ଜାନି ଜାନିକି ଛୁଆମାନଙ୍କୁ ବାଢ଼ବେ ବୋଲିକିନି ତୁମେ ତୁମର ଯ ଖାଇବ ପିଇବ ବୋଲସି। ତ ସେମାନେ ହଁ ବୋଲସନ୍। ତ ଏଇଟା କାଣା, ଇ ବିସ୍କୁଟ୍ କାଣା ଗୋଟେ ବାହାର କରବାର୍ ଗିନା ଧରିକି ଆଇଲାନ, ଫେର୍ ବି ସବୁ ଖାଇକିରି ଫେର୍ ବି ଭାତ ଖାଇବା ସେ। ସେଟା ମାଗୁଥିଲା ମତେ, ବିସ୍କୁଟ୍ ଦିଅ ମମି ବୋଲୁଥିଲା, ତ ଏଇଟା ମୁଇଁ ତାକେ ବିସ୍କୁଟ୍ ଦେନି। ତ ଛୁଆମାନଙ୍କର ଇଚ୍ଛା, ଏଇଟା ଖାଇମି ସେଟା ଖାଇମି ହଉଥିସନ୍ ନା, ଆମେ ଯେନ୍ତା ଆମର, ଆଉ ମତେ ଦେଖୁନ୍, ଚାଟି ଚାଟି କରି ପୁରା ଖାଉଛେ ଚନା ଝୁଲକି। ସିଆ ଟିକେ ସ୍ପିଡ୍ ବଢ଼େଇ ନି ଯାକିନି ବେଲେ ହେଥିର୍ ଆର୍ ପୁରା କେତେ ସ୍ପିଡ୍ ନୁ ଖାଉଛେ ବାଗିର୍ ଲାଗୁଛେ। ତ ଦେଖୁନ୍, ଗିନାକେ ପୁରା ଖାଇନେମି ତାହେଲେ ଆମର। ତ ମୋର୍ ତ ସରିଗଲା, ପୁରା ସାଫ୍ କରିନେଲି। ତ ଅର୍ଣ୍ଣବ ଖାଉଥିଲା ତେହେରୁ। ତ ଅର୍ଣ୍ଣବ ଖାଇ ସାରିଲା ପରେ ତେହେରୁ ଯିମା ବାହାରେ ବସି। ତ ଆଜିକା ନି ବାହାରେ ଟିକେ ପବନ ମାରୁଛେ, ବର୍ଷା ହେବା ମେନ୍ତା ଲାଗୁଛେ। ତ ପବନ ଟିକେ ଦଉଛେ, ବାହାରେ ଏନେ ବସଲେ ଭଲ୍ ଲାଗ୍ସି। ତ ବାବୁଙ୍କୁ କହୁଥିଲି ଖାଇ ପକ ଜଲ୍ଦି ଜଲ୍ଦି, ବାହାରକେ ଯିମା ବୋଲି। ଆମେ ଏଇଟା ଉଠିକିରି ତାର୍ ମାନେ ବସିଥିଲି କି କାଁ ଗୁଟେ କଲି। ତ ଦୁଇ ଭାଇ ଦେଖୁନ୍, ଖାଉଛନ୍ ବରା ଆଉ ଝନେ ଖାଉଛେ ବିସ୍କେଟ୍। ତ ତାକର୍ ରକମ୍ ଦେଖିଲେ ତ ମତେ ଏଇଠି ହସା ଲାଗ୍ସି, ଘାଏ ଘାଏ ଯେ ନାଇଁ କହନ। ଘାଏ ଘାଏ ଦୁଇ ଜଣ ଏନ୍ତା ମାଡ଼ ହେଇନେବେ, ପୁରା ନାଇଁ କହ, ପୁରା ପାଗଲ ହେଇଯିବ। ଆଉ ଘାଏ ଘାଏ ଦୁଇ ଜଣ ଏନ୍ତା ପଟେଇଦେବେ ଯେ ଦୁଇ ଲୋକକୁ ଯଦି କହେଲ ବେଲେ ବି ମଲ। ଯଦି ମାଡ଼ ହଉଥିଲା ବେଲେ ମୁଇଁ କହେସି, କାଏଁ ନାଇଁ ବାବୁ ମାଡ଼ ହଉଛ ବେଲେ ଘାଏ ଘାଏ ପଟିଯିବେ। ଆଉ ଯଦି ନାଇଁ କହେବ ବେଲେ ଘାଏ ଘାଏ ନାଇଁ ପଟନ୍। ତ ମୁଇଁ ଏଇଟା ଷ୍ଟାଣ୍ଡରେ ମୋବାଇଲ ରଖିଥିଲି, ତ ଷ୍ଟାଣ୍ଡ ଅଲଗେଇ ନେଲି। ଏଇଟା ବାହାରକେ ରେଡ଼ି, ଦେଖୁନ୍ ବର୍ଷା ହେଇଥିଲା ଆଉ ଅନ୍ଧାର ହେଲାନ, ତାର ବାପା ସାଙ୍ଗେ ଟିକେ ବାହାରେ ବସୁ, ମତେ ବଢ଼ିଆ ଲାଗ୍ସି। ସବୁବେଳେ ଭିତରେ ରହି ରହି ଭଲ୍ ନାଇଁ ଲାଗେ ନା। ଦେଖୁନ୍ ବର୍ଷା ଦିଶୁଛେ କି ନାଇଁ, ଦେଖୁନ୍ ଲାଇଟ୍ ଫକ୍ସ ବହୁତ ପୁରା ଘାଏ ଘାଏ ବର୍ଷା ହେଇଛେ। ଇହାଦେ ଖରା ଦିନେ ବି ବର୍ଷା ହଉଛେ କି ନାଇଁ, ମୌସମ କେତେବେଲେ କାଣା ହଉଛେ, ସେ ପାଗଲ ହେଇଗଲେନ ଭଗବାନ ବି ବଲବ। ମନୁଷ୍ୟ ଧ୍ୟାନ ନାଇଁ ଥାଏ ତ ଭଗବାନଙ୍କର ଧ୍ୟାନ ବି ଆର୍ ନାଇଁ। କେତେବେଲେ କାଣା ହଉଛେ ଭଗବାନ ଜାନବାର କଥା। ଘାଏ ବର୍ଷି ନଉଛେ, ଘାଏ ଖରା କରି ନଉଛେ, ଘାଏ ଶୀତ ମାସେ କାଣା ହଉଛେ, ଏନ୍ତା ମାନେ ହଉଛେ। ଦେଖି ଦେଖ, ଜାଣା ପାରଲା ତାଣା ସେଟା ହଉଛେ। ଯେନ୍ ମୌସମରେ ସେଟା ନାଇଁ ହେବା, ବର୍ଷା ମାସେ ବର୍ଷା ହେତା, ଖରା ଦିନେ ଖରା କରତା, ଶୀତ ଦିନେ ଶୀତ ହେତା, ସେ ସବୁ କିଛି ନାଇନ। ଯେତେବେଳେ ଯେନ୍ତା, ଯେତେବେଳେ ତାକର ମନ, ଯେତେବେଳେ ଜାଣା ଭଗବାନଙ୍କର ମନ, ଯେତେବେଳେ ଜାଣା ଥିବା ନିକେ ହେଟା ହଉଛେ ମତେ ଲାଗୁଛେ। ଏଇଟା ଦେଖୁନ୍, ବାହାରେ ବସି ପବନ ଟିକେ ନିକେ ବହୁତ ବଢ଼ିଆ ଲାଗୁଥିଲା, ପୁରା ଥଣ୍ଡା ଥଣ୍ଡା ପବନ, ବହୁତ ଭଲ ଲାଗୁଥିଲା। ଆମର ଇନୁ ଏକା ଖରା ନାଇଁ ମାନି, ଯେତେବେଳେ ଘରକେ ଫୋନ କଲି ବେଲେ କିନି ସେନୁ କହୁଥିଲେ ବହୁତ ଖରା ମାରିଛି ବୋଲି କହୁଥିଲେ। ଏହା ଧାନ ମାନେ ସମକର ହେଇଛି, ଖରା ଯଦି ମାରବା ବେଲେ ଧାନ ମାନେ ସମକର ଝଡ଼ି ଯିବା। ତ ଆମରଟା ବି ପାଚି ବସଲାନ ଧାନ, ତ ଇନୁ ଖରା ନାଇଁ ମାରଲା ବାକି ଗନୁ। ତ ଜଲ୍ଦି ଜଲ୍ଦି କାଟମା ବୋଲୁଥିଲେ ତାର ବାପା। ହେଟା ଦେଖୁନ୍, ରାତିର ଖାନା ଥିଲା, ତ ଏଇଟା ଦେଖୁନ୍, ମୁଇଁ ଆନିଥିଲି ରାତିକା ଖାନା। ତ ବାବୁମାନେ ଏଟା ଖାଉଛନ୍ ଦାଏଲ୍, କୁବିର ଭଜା ଆଉ ଭାତ ଖାଉଥିଲେ। ଆଉ ମୁଇଁ ମୋର୍ ଲାଗି ଟିକେ କରିଥିଲି ପଖାଲ। ପଖାଲ ତ ମୋର୍ ସ୍ପେସିଆଲ୍ ଆଉ ଖରା ଦିନେ ପଖାଲ ଯେନ୍ ଟେଷ୍ଟ ନାଇଁ କହନ, ଟିକେ ପିଇବ ବେଲେ ପୁରା ବହୁତ ଲାଗିଯାଏସି। ଆଉ କାକେର୍ ଟିକେ ସେଥିରେ ଚିଟକି ନେଇଛ ବେଲେ ନାଇଁ କହନ, ଆଉ ଜବରଦସ୍ତ ଏ। କଞ୍ଚା ମିର୍ଚା ଭଲ୍ ଲାଗ୍ସି, କଞ୍ଚା ମିର୍ଚା ନହେଲେ ଇହାଦେ ଖରା ଦିନେ ଶୁଖା ମିର୍ଚା ବି ଭଲ୍ ଲାଗ୍ସି। ଆଉ ମତେ ଦାଏଲ୍ ଆଉ କୁବି ତରକାରୀ ହେତେ ପସନ୍ଦ ନାଇଁ ଲାଗେ, ମତେ ତ କୁନ୍ଦୁରୁ ଭଜା ଟିକେ ଖାଇମି ବୋଲିକିନା ଆନଲି। ତାର ଦାଏଲ୍ ଟିକେ ନା ଭାଜି ଦେଇଥିଲା ଟିକେ, ତ ସେଟା ଟିକେ ଥିଲା, ଏମି ଆନଲି। ଆଉ ସକାଲେ ମୁଇଁ ଭାଜଲା ଟିକେ ବି ଥିଲା, ସେଟାକେ ଆନି ପକାଲି ଆଉ ଖାଉଥିନି। ଖରା ଦିନେ କି ହେନ୍ତା ବି କିଛି ଏନ୍ତା ମତେ କେନ୍ତା ତରକାରୀ ଫରକାରୀ ଦାଏଲ୍ ଇଟା ମାନେ ପସନ୍ଦ ନାଇଁ ଲାଗେ କେନ୍ତା ଖାଇବାର୍ ଲାଗି। ମିକ୍ସଚର୍ ଟିକେ ହେଲା ବେଲେ ଭାତ ଆଉ ମିକ୍ସଚର୍ ମୁଇଁ ଖାଇ ପକାସି। ଏଟା ଦେଖୁନ୍, ଆମ୍ ଚଟନି ଦେଇଥିଲି ତାର ବାପା କିନି, ଇଆଡ଼େ ଦେଖା ମୋବାଇଲ୍ ବୋଇଲେ ମତେ, ବୋଇଲେ କାଁ ହେଲା ଯେ ବୋଇନି ବେଲେ, ସେ କହିଲେ କି ଦାଏଲ୍ ଆଉ ଆମ୍ ଚଟନି ଖାଉଛେ, କେନ୍ତା ଟେଷ୍ଟ ଲାଗୁଛେ, ମିଠା ମିଠା ଖଟା ଖଟା ଦୁଇଟା ଲାଗୁଛେ ବୋଲତାନ୍। ଦେଖ, ତାକର୍ କଥା ମରିଯିବ ଗାଏ। ଦିନେ ଦିନେ ବୋଲବେ କି ମିନାକ୍ଷୀ ଆମ୍ ଚଟନି ଠିକ୍ କରୁଛେ ବୋଲବା, ଦିନେ ଦିନେ କେନ୍ତା ଯେ ଖାଏସନ୍। ଆଉ କାକେର୍ ବି ବହୁତ ଭଲ ଲାଗେ ମତେ। କାକେର୍ଟେ ହେଲା କିନି ତାର୍ ଝୋଲ୍ ନାଇଁ, କାକେର୍ ପାଖେ ଏତେ ପସନ୍ଦ ନାଇଁ ଲାଗେ, କିନ୍ତୁ ତାର୍ ଝୋଲ୍ଟା କାକେର୍ର ସେଣ୍ଟ ଲାଗି ନି ବହୁତ ବଢ଼ିଆ ଲାଗ୍ସି। ଆଉ ଏଟା ଦେଖୁନ୍, ପିଆଜ ଫିଆଜ ସବୁ ଆନିକି ମସ୍ତ ହେନ୍ତି ପାଗ ବନେଇକିରି ଖାଉଛେଁ ପଖାଲ୍। ବହୁତ ଟେଷ୍ଟ ଲାଗୁଛେ। ଖରା ଦିନେ ପଖାଲ୍ କିଏ କିଏ ଖାଉଛନ୍, କମେଣ୍ଟରେ କହେବେ ତ। ମୁଇଁ ତ ପଖାଲ୍ ଡେଲି ଖାଏସି ଖରା ଦିନେ। ତ ତାରାପାଲି କରସି ସକାଲେ କିନି ବେଲେ ଟିକେ ରଖି ପକାସି, ଆଉ ମୋର୍ ଲାଗି ମୁଇଁ ରାତି ଖାଏସି। ତ ପଖାଲ୍ ଭାତ ଜାଣା ହେଲେ ଗୁଟେ ହେଇଯାଇଥିଲେ ଚଲିଯାଏସି, ଆଉ ଶୁଖା ଭାତ କିନି କେତେଟେ ଜିନିଷ୍ ହେଲେ ବି ମନ୍ ଭର୍ ନାଇଁ ଲାଗେ। ତ ଆଜିର ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସିଓର କହେବେ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ଫ୍ରେଣ୍ଡ ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ ନାଇଁ କରନ୍ ଆର୍ ମୋର୍ ବ୍ଲଗ୍ ଦେଖସନ୍ ବେଲେ ସବସ୍କ୍ରାଇବ୍ କରବେ ଆଉ ବ୍ଲଗ୍ଟା ଦେଖବେ। ତ ଫୁଲ୍ ୱାଚ୍ କରବେ ଆଉ ସ୍କିପ୍ ନାଇଁ କରବେ। ଆଉ ଯେନ୍ ଯେନ୍ ମାନେ ତାର୍ ମାନେ ମୋର୍ ଫେସବୁକ୍ ପେଜ୍ରେ ଦେଖସନ୍ ବେଲେ ସେନୁ ବି ଫଲୋ କରବେ, ଫଲୋ ନାଇଁ କରନ୍ ବେଲେ ସେନୁ ବି ସେୟାର, ସବସ୍କ୍ରାଇବ୍ କରିନେବେ, ସବୁ କରବେ ଆଉ ଦେଖବେ, ବହୁତ ବଢ଼ିଆ ଲାଗ୍ସି। ଆପଣଙ୍କ କମେଣ୍ଟ ପଢ଼ବାର୍ ଲାଗି ବି ମତେ ବଢ଼ିଆ ଲାଗ୍ସି। ଆଉ ଜାଣା କଲେ ବି ମତେ ଭଲ୍ ଲାଗ୍ସି। ତ ମୁଇଁ ତ ଦିନେ ନାଇଁ କଥା ଲାଗଲେ ମତେ କେନ୍ତା ଲାଗିଯାଉଛେ ଏବେ। ତ ମୁଇଁ ସବୁଦିନ ଆପଣମାନଙ୍କର ସାଙ୍ଗେ କଥା ଲାଗ୍ସି ଆଉ ବହୁତ ବଢ଼ିଆ ଲାଗ୍ସି। ଦିନେ ଲାଇଭ୍ ଆସ୍ମି, ତ ଯେନ୍ ଦିନ ଲାଇଭ୍ ଆସ୍ମି ଆଗରୁ କହେମି। ତ ଇନୁ ଏକା ଫ୍ରେଣ୍ଡ ବ୍ଲଗ୍ଟାକେ ଏଣ୍ଡ କରବାକେ ପଡ଼ବା। ବେଶୀ ଯଦି ଲମ୍ବା କର୍ମି ମୋର୍ ବକ ବକ କେହି ବି ନାଇଁ ଶୁନନ୍। ତ ଇନୁ ଏକା ବ୍ଲଗ୍ଟାକେ ଏଣ୍ଡ କର୍ମା, ଦେଖମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ତ କାଲିକା ଯେନ୍ ବ୍ଲଗ୍ ଆସ୍ବା ନିକା, ସେଟା ଗୋଟେ ସ୍ପେସିଆଲ୍ ବ୍ଲଗ୍, ବହୁତ ବଢ଼ିଆ ନାସ୍ତାଟେ ବନାମି ବୋଲି ଭାବୁଛେଁ, କେନ୍ତା ହେବା ଯେ। ତ ଦେଖମା କାଲିକା ସକାଲେ କାଣା ହଉଛେ ଯେ। ତ ସମସ୍ତେ ବହୁତ ବଢ଼ିଆ ରହୁନ୍ ଆଉ ବହୁତ ଭଲସେ ଦିନଟା କଟିଥାଉ। ତ ବାଏ ବାଏ।